ହାଇ, ହ୍ୟାଲୋ, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। Most welcome to my new another vlogging video. ତ ଫିର୍ ସେ ନୂଆ ଭିଡିଓରେ ଆପଣଙ୍କୁ ୱେଲକମ୍ କରୁଛେଁ ହରିଶ ବି ବ୍ଲଗ୍ସ ଚ୍ୟାନେଲରେ। ତ ବନି ରହିତା ଭାଇ ନୂଆ ଭିଡିଓ ଦେଖବା ଲାଗି। ତ କେନ୍ତା ଅଛି, ଆଜିର ଏ ମଜେଦାର ଭିଡିଓଟେ ଆବା। ତ ଆମର୍ ଗାଁରେ କିଛି ପ୍ରୋଗ୍ରାମଟେ ଅଛେ, ତ ଛୋଟିଆ ମୋଟେ ପ୍ରୋଗ୍ରାମ ହେ, ବେଶୀ ବଡ଼ ପ୍ରୋଗ୍ରାମ ତ ନାଇଁ ସେ। ତ ବନି ରହିତା, ଦେଖମା ଆଜିର କେନ୍ତା, ବହୁତ ମଜା ଲାଗବା ଭାଇ ଆଜିକା। ତ ଚାଲ ଦେଖୁଁ, ବନି ରହିତା ଭିଡିଓରେ। ତ ଆଜି, କାଲି ଥିଲା ବାସି, ଆଜି ନେକ୍ସଟ ଡେରେ ହଉଛେ ଆମର୍ ଗାଁରେ ନାଟ୍। ତ ବନି ରହିତା ଭିଡିଓରେ। ତ ଦେଖୁଁ କେନ୍ତା ହଉଛେ। ତ ଚାଲ ଦେଖମା। ମାନେ ଏଇଟା ଚୌକି ଖେଲ ଚାଲିଛେ। ତ ସବୁ ଲୋକ୍ ଖେଲୁଛନ୍, ଏଇଟା ଦେଖି ପାରୁଥିବ। ତାଲି ଟିକେ, ତାଲି ଟିକେ, ତାଲି ଟିକେ। ବସି ପଡ଼, ବସି ପଡ଼। ବସି ପଡ଼, ବସି ପଡ଼, ବସି ପଡ଼। ଇଏ ରହିଲା। ତ ଗାଇସ୍, ଇଆତେ ଜଷ୍ଟ ଖେଲା ଖୁଲି ଚାଲିଛେ। ତ ପିଲା ଟୁକେଲ ମାନେ ଖେଲୁଛନ୍। ଆଉ କାଲି ତ ଖେଲୁଥିଲେ ଭାଇ, ବହୁତ ପାଏନ୍ ମାରଲା। ତ କେନ୍ତା ପାଏନ୍ ବର୍ଷା ହେଲା ଯେ, ଆଉ ଆଜି ଷ୍ଟାର୍ଟିଂ ଫିର୍ କରୁଛନ୍। ତ ଦେଖୁନ୍ କେକାଟା ଖେଲ୍ ଚାଲିଛେ। ସିଧା କର, ସିଧା କର। ହଁ। ସିଧା, ସିଧା କର। ଠିକ୍ ଅଛି। ଡିଷ୍ଟର୍ବ କର, ଆରେ ମା ବୋ। ଓଏ। ଏ, ଡିଷ୍ଟର୍ବ ହେଇଗଲା, ଓ, ଲାଇଟ୍ ଭାଗି ଗଲା। ଭାଇ ମାନେ, ଏଇ ଯୋଉ ତିଆରି ଚାଲୁଛେ, ତ ଆମର୍ ଗାଁରେ ଛୋଟ ପ୍ରୋଗ୍ରାମଟେ ଅଛେ ଯେ ନାଟ୍ ନୁଟି ହେବା। ତ ଏଇଟା ଚାଲିଛେ, ବନାବନି ଚାଲିଛେ ଷ୍ଟେଜ୍ ଫେଜ୍। ଷ୍ଟେଜ୍ ତ ନି କରବାର୍ ଭାଇ, ଛୋଟିଆଟା ଗୁଟେ। ତ ନାଟ୍ ବାଲା ମାନେ ଆନବାର୍ ନି ଷ୍ଟେଜ୍। ତ ଚାଲ ଦେଖୁଁ, ଆନୁଛେ, କେନ୍ତା କେନ୍ତା ହଉଛେ ନାଟ୍, ଦେଖୁଁ ବନିଥିଲା। ବନଉଛେ, ଷ୍ଟେଜ୍ ବନଉଛନ୍। ତ ଏନ ନାଟ୍ ଫାଟ୍ ହେବା ଇହାଦିକା। ହଁ। ଦୀପକ, କାଣା କହେବାକେ ଚାହୁଁଛୁ? ଚାଲ ଦେଖୁଁ, ତ ରେଡି ରୁଡା ହେବା ଆଉ ଷ୍ଟାର୍ଟ କରମୁ ଆମର ନାଟଟା। ତ ବନି ରହିଥା। ଏଇଟା ତିଆରି ଚାଲିଛେ। ତ ଆମର କାଣା ଗୁଟେ ଏଇଟା ବନଉଛନ୍। ଏଇଟା କେନ୍ତା ହେଇଛି ମ? ମୁଇଁ ନିଜେ ଜାନି ପାରନି ଏଇଟା କାଣା ବନଉଛନ୍। ଧର୍ ନୁ ଇବାରକେ ଚୁପଚାପ ଜଲଦି ଲିଖି ଯାବାରକେ। ଓ, ଏଇଟା ଗୁଟେ ଷ୍ଟାଇଲିଶ କାଣା ଗୁଟେ କରବା ଲାଗି ବନଉଛନ୍ ଏଇଟା। ତିଆରି ଫିଆରି ସବୁ ଚାଲିଛେ ଭାଇ। ଗୁଟେ ପିଲା ଚଲଲା ନା ଏଟା ମାକର ଭଳିଆ। ଆର୍ କିଛି ପିଲା ଦଉଛନ୍ ବାଡ଼ି। ଆକ୍ଚୁଆଲି ଏଟା ୱାଟର ପ୍ରୁଫ କରବା ଲାଗି ଦଉଛନ୍ ଭାଇ, ବର୍ଷା ବୁର୍ଷି ହେଇଯିବା ବୋଲିକିରି। ତ ଚାଲିଛେ ଭାଇ, ଜଷ୍ଟ ଏବେ ଷ୍ଟାର୍ଟ ହଉଛେ। ତ ଡଁଡ଼, ଟୁକେଲ ଡଁଡ଼ ହେ ଏଟା। ତ ଚାଲ ଦେଖମା ତ କେନ୍ତା ଲାଗବା। ମୁଇଁ ଫିଲହାଲ ଦୁକାନରେ ହିଁ ଅଛେ, ଲାଇଟ୍ ନିନ ଭାଇ, ଆମର ଲାଇଟ୍ ପଲେଇ ଯାଇଛେ, ତ ଜେନେରେଟର ଷ୍ଟାର୍ଟ କରୁଛନ୍। ତ ଚାଲ। ତ ଭାଇ, ଜଷ୍ଟ ମୁଇଁ ଇଟା ଦୁକାନ ହିଁ ଅଛେ, ତ ଦୁକାନ ବାହାରି ନି ପାରବାର ଭାଇ। ତ ଏନ୍ତା ନା ଦୁକାନେ ସମ୍ଭାଲୁଛେ ଭାଇ ମୁଇଁ ଇହାଦେକା। ତ ନାଟ୍ ନୁଟି ଦେଖି ଆସିଛନ୍, ନାଟ୍ ନୁଟି ଦେଖା ଦେଖି କରୁଛନ୍। ତ ଚାଲ ଦେଖି, ଦେଖ ଏ ନାଟ୍। ଆମର୍ ଘର୍ ପାଖେ ହିଁ ଅଛି ଭାଇ। ତ ଏନ ଠିଆ ଉଠି ଉଠି ଏକା ଦେଖି ଦଉଛେ। ତ ଏଟା ଭାଇ ମାନେ ଆସିଛନ୍ ଘିନି। ତ ଚାଲ ଦେଖ, ଦେଖି ଚାଲ। ତ ହେ ଗାଇସ୍, ତ ଗୁଡ୍ ମର୍ଣ୍ଣିଂ। ତ କେନ୍ତା ଅଛ ମୋ ଦାଦା ମାନେ? ଏ ନେକ୍ସଟ ଡେରେ ଏ ଭିଡିଓଟା ଷ୍ଟାର୍ଟ କରୁଛେଁ। ତ କାଲିକେ ରାତି ତ ନାଟ୍ ଦେଖନୁ ଭାଇ, ତ ମୋର୍ ମୋବାଇଲରେ ଚାର୍ଜ ହିଁ ଖତମ୍ ହେଇଯାଇଥିଲା ଭାଇ, ତ ହେଥିଲାଗି ଭିଡିଓ ବି କରି ନି ପାରି, ଜଷ୍ଟ ପାୱାର ବ୍ୟାଙ୍କରେ କରିଛେଁ ଏବେ। ତ ଚାଲ ଦେଖୁ ରହିଲୁ, ଆଜି ବିସର୍ଜନ ବି ଅଛେ ଗଣେଶର, ତ ବନିଥା ଦେଖମା ଭାଇ। ବାସ୍ ଚାଲ ଯୁଁ, ଏଟା ବେଦି ଆଡ଼କେ ଆମର୍ ଗାଁର, ତ ଜଷ୍ଟ ଆମର୍ ଘର୍ ପାଖେ ହିଁ ଅଛେ। ତ କାଣା କାଣା ବନୁଛେ ଦେଖମା ୟାର। ତ ସବୁ ଖୁଲା ଗଲାନା ଭାଇ ପାଲ୍ ପୁଲେ। ତ ଚାଲ ବନି ରହିଥା ଭିଡିଓରେ। ଇଟା ଟିକେ ଗୁଣ୍ଡ କରିଦେଲେ ଜଣା ନି ପଡୁଥିଲା, ଜାନଛ? ନି ପଡେ ଏଟା। ତ ଭାଇ, ଦେଖିପାରୁଥିବ, ଏଇଟା ଷ୍ଟାଣ୍ଡ ଷ୍ଟାଣ୍ଡ ସବୁ ଖୋଲା ଚାଲିଛେ, ପିଲାମାନେ ଚଘିଛନ୍ ଉପରକେ, ଆଉ କିଛି ପିଲା ବସିଛନ୍ ଏଟା। ତ ଚାଲ ଦେଖୁ, ଆଉ କଥା ଭାଇ। ତ ଭାଇ, ଜଷ୍ଟ ଆମର ଏଟା ପୂଜା ପୂଜି ଚାଲିଛେ, ହୋମ କରାକରି। ତ ଆଜି ହିଁ ଉଠାମୁ ଗଣେଶଟା ଏଲୋ। ତ ଗାଡ଼ି ଲୋଡ କରାଯିବା। ତ ମନ୍ଦିର ଦେଖୁନ୍। ଭାଇ, ଜଷ୍ଟ ଇଟା ଷ୍ଟାର୍ଟିଂ ହେଇଗଲା ନା, ତ ଆମର ଡାନ୍ସ ଅଛି, ତ ସବୁ ପିଲା ରେଡି ହେଲେ। ଜଷ୍ଟ ଆମର ଇ ଡ୍ରେସ୍ ବାଲା ମାନେ ପିନ୍ଧୁ ସବୁ କମିଟି ଡ୍ରେସ୍ ଯେନ୍ଟା କି ଆଣିଥିଲୁ। ଆଉ ଚାଲ ଦେଖ, ତ ପିଲା ସେଇଟା ପଲାଲେ ନା ଭାଇ, ତ ଆମେ ବି ଯିମା। ମୋର୍ ସାଙ୍ଗ ଟିକେ ୱେଟ୍ କରିଛେ, ଆସୁ ଆଉ ଯିମା। ଡ୍ରାଇଭର। ହଁ। ଗାଇସ୍, ଆମର ଗାଁରେ ଗଣେଶ ବିସର୍ଜନ ହଉଛେ। ତ ଦେଖିପାରୁଥିବ, ଡିଜେ ସବୁ ପିଲା ଲାଗି ବସଲେନ। ତ ଦେଖ, ତ କାଣା ବଟା ଯାଉଛେ ଭାଇ, ବଡ଼ା ଜିନିଷ ବଟା ଯାଉଛେ। ଦେଖ, ସବୁ ପିଲା ଅଛନ୍। ଲାଇକ୍, ସେୟାର, କମେଣ୍ଟ ଭାଇ। ଚାଲ, ଡାନ୍ସ ଡୁନ୍ସ ହଉଛେ ଭାଇ। ତ ଦେଖମା, ଚାଲ, ରେଡି ରହିଥା। ଦେଖ, ଏଇଟା ବୁଢ଼ୀ ଅମ୍ମା। ଫୁଲ୍ ଡିଜେ ଭାଇ, ନାଚ। Oh, action! Camera, roll camera, action! Oh! ଓ ଭାଇମାନେ, ଇଟା ପିଲାମାନେ ନୁହେତ୍‌କେ ଆସ୍ଲେ ଆରୁ ଓହ୍ଲୁଛନ୍ ଇଟା। ଦେଖ, ସବୁ ପିଲା ଇଟା ଗାଧୁଛନ୍, ଜଷ୍ଟ ଏବେକା ଆସ୍ଲେ ଆଉ। ତ ଦେଖିପାରୁଥିବେ, ଇଟା ପିଲା ଗୁଟେ। ତ ଆସୁଛେ ଭାଇ ଡିଜେ ଆର୍ ଗଣେଶ ଭଗବାନ ଆସୁଛନ୍ ଯେ। ଏବେ ବିସର୍ଜନ କର୍ମା ଯେ ମୋର୍ ସାଙ୍ଗ ଗୁଟେ। अबे साले। ମନ୍ଟେ ଡିଉଙ୍କୁ। ତ ଆଉ ଅଛେ ଆମର ବଡ଼ ଗଣେଶ ଆସୁଛେ। ତ ଦେଖ ଭାଇମାନେ, ପିଲାମାନେ ସବୁ ଇଟା ଅଛେ, ଆସ୍ଲେ, ଅଛନ୍ ଆଉ ପ୍ରସାଦ ଖାଉଛନ୍ ତା। ତ ଆମର ଗଣେଶ ଭଗବାନ ନି ଉତରାବାର, ଇଟା ବଂଶୀ ଆଜ୍ଞା ପ୍ରସାଦ କାଢୁଛନ୍, ତ ଡବଲ ଭାଗ କରୁଛନ୍। ତ ଇଟା ଆମର ଗାଁ ସ୍କୁଲରଟେ, ଯେନ୍ଟା କି ଗଣେଶ ଭଗବାନ, ଆଉ ଇଟା ଆମର ଗାଁରେ। ତ ଡିଜେ ଆସ୍ଲା, ଏଟା ବନ୍ଦ ହେଲା। ପିଲାମାନେ ଦେଖ, ଆମର ଭୟ ଆଜ୍ଞା ଇଟା ଡାକୁଛନ୍ତି, ପ୍ରସାଦ ଖାଉଛେ କେନ୍ତା ଦେଖ। वाह, क्या एक्टिंग कर रहा है। ତ ଭାଇମାନେ, ଏଇଟା ଗଣେଶ ବିସର୍ଜନ କରୁଛନ୍ତି। ତ ଦେଖନ୍ତୁ ଭାଇ, ନଦୀରେ ହିଁ ଦେଖିପାରୁଥିବେ। ଗଣେଶ ଭଗବାନ ହଲେଇ ଯାଉଛି। ଗଣେଶ ବାବା କି! ମଙ୍ଗଳ ମୂର୍ତ୍ତି! ଗଣପତି ବାପ୍ପା! ମଙ୍ଗଳ ମୂର୍ତ୍ତି! ନଡ଼ିଆ ପାଇଲା ଭାଇ। ଗଣେଶ ବିସର୍ଜନ ହେଇଗଲା, ଇହାଦେ ଗାଧି ଗୁଧା କରି ଯିମା ଭାଇ। ତ ଦେଖୁ ରହୁଛା, ତ ସବୁ ପିଲା ଗଣେଶପତି ବାବା ତ ତାଙ୍କର ପାଖକେ ପଲେଇ ଗଲେ। ତ ଆମର ଗାଁରେ କିଛି ଦିନ ରହିଥିଲେ, ତ ପଲେଇ ଗଲେ। ଦେଖ ବୁଢ଼ା ବୁଢ଼ା ତ ସବୁ ଡେଗୁଛନ୍ ଭାଇ। ଏ ଦେଖ ରେ, ଏଟା ବୁଢ଼ୀ। ସବୁ ପିଲା ଡେଗୁଛନ୍ ଭାଇ, ଦେଖ। ତ ଚାଲ ଭାଇ, ଆମେ ବି ଗାଧମୁ, ବନେଇ ରହି ଯା ଭିଡିଓରେ, ବନେଇ ଚାଲ। ତ ଭାଇ, ଜଷ୍ଟ ଆମେ ଗଣେଶ ମୂର୍ତ୍ତିଟା ଓହ୍ଲେଇ ଦେଲୁ, ଆଉ ପଲେଇ ବି ଆସ୍ଲୁ। ତ ରାତ୍ ହେଇଗଲାନ ଭାଇ ଆଜିକା। ତ ଆସ୍ଲୁ ଆଉ ଶୁଇ ଦେଇଥିଲି ଭାଇ ମୁଇଁ ଜଷ୍ଟ। ତ ମୋର୍ ଭିଡିଓଟା କେନ୍ତା ଲାଗଲା ନିଶ୍ଚୟ କମେଣ୍ଟ ମାଧ୍ୟମରେ ଜଣାଅ। ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ତ ନିଶ୍ଚୟ କର ଭାଇ। ତ ନେକ୍ସଟ ଭିଡିଓରେ ମିଲମା। ତ ରାତ୍ ବି ହେଇଗଲାନ ବେଶୀ। ତ ନେକ୍ସଟ ଡେ ନାଁଟେ ଦେଖଲାଟା ଝୁମରାନୀ ଫାକୁଆ ଦେବେ। ତ ସୀମା।